देखो, ये एक बहुत ही अजीब वक्त है। सब घर में बंद पड़े हैं और दुनिया की फटी हुई है, लेकिन इस वक्त में भी जिन्हें जबरदस्ती पंगे लेने की चुल मच रही है। अब देखो, मुझे कोई शौक नहीं है इनमें बार बार माथा फोड़ने का, लेकिन जब खुद ही कोई झुक के खड़ा हो तो मैं इतना शरीफ ଜୟ ମା ସମଲେଇ, ସମକୁ ମୋର୍ ଜୁହାର। ଇ ଭିଡିଓଟା ଓନ୍ଲି ଫର୍ ସମ୍ବଲପୁରିଆ ପିଲାମାନଙ୍କର୍ ଲାଗି। ଯେ ଯେ ବି ନିଜକେ ନିଜ୍ ସମ୍ବଲପୁରିଆ ପିଲା ବୋଲି ଗର୍ବ କରସନ୍ ନା, ତ ଇ ଭିଡିଓଟା ସେମାନଙ୍କର୍ ଲାଗି ଏକା। ଆର୍ ଯେ ଯେ ବି ନାଇଁ ଭାବ କି ଆମେ ସମ୍ବଲପୁରିଆ ପିଲା ନାଇଁ ସେ, ଆମେ ଓଡ଼ିଶାର ପିଲା ବୋଲି, ସେମାନେ ଇ ଭିଡିଓକେ ସ୍କିପ୍ କରି ପାରବେ, ଡିସଲାଇକ୍ କରି କରି ପଲେଇ ପାରବେ। ମୁଇଁ କାଏଁ ଯେନ୍ତା କଥା ମାନେ କହୁଛେଁ, ତମେ ଲାଷ୍ଟ ତକ୍ ଦେଖ, ତମେ ନିଜେ ଜାନିଯିବ, ହେଲା। ତ ଭାଇମାନେ, ଗୁଟେ କଟକିଆ ପିଲା ଆମର୍ ସମ୍ବଲପୁରିଆ ଭାଷାକେ ଆର୍ ଆମର୍ ସମ୍ବଲପୁରିଆ ରୋଷ୍ଟର ମାନଙ୍କୁ ଯାହା ତାହା କହିଛେ ପୁରା। ଆମର୍ ସମ୍ବଲପୁରିଆ ରୋଷ୍ଟର ଏମବିସି ସଚିନ ଦାକେ ତ ତମେ ଜାନିଥିବ। ତାହାକୁ ଇନଷ୍ଟାଗ୍ରାମରେ ମେସେଜ କରିଥିଲା ଆର୍ ଯାହା ତାହା କହିକରି ପୁରା ହୁଡ଼ା କୁଦା ବହୁତଟେ କରିଥିଲା। ହେଥିର୍ ରିପ୍ଲାଏ ଦେଇଛନ୍ ଦା, ପୁରା ଫୁଲ୍ ହାର୍ଡ ରିପ୍ଲାଏ ଦେଇଛନ୍। ଯେ ଯେ ବି ନେ ଭିଡିଓ ଦେଖବା ତାହେଲେ କିନି ମୁଇଁ ଲିଙ୍କ ଡିସ୍କ୍ରିପସନରେ ଦେଇଦେମି, ତମେ ସବେ ଦେଖିନେବ, ହେଲା। ତ ଭାଇମାନେ, ସଚିନ ଦା ବାଗି ତ ହେତେ ହାର୍ଡ ରିପ୍ଲାଏ ଦେଇ ନାଇଁ ପାରୁ ଆମେ, ଲେକିନ୍ ଚଲ ଆମେ ଆମର୍ ଷ୍ଟାଇଲ୍ ତାହାକେ ଟିକେ ରୋଷ୍ଟ କର୍ମା, ରିପ୍ଲାଏ ଦେମା। गोली नहीं मारेंगे साले को, कह के लेंगे उसके। ସାଙ୍ଗମାନେ, ମୁଁ ସମ୍ବଲପୁରୀ ରୋଷ୍ଟର ମାନଙ୍କ ଉପରେ ଭିଡିଓ ବନାଇବାର କାରଣ କଣ? କାହିଁକି ନା କିଛି ସମ୍ବଲପୁରୀ ରୋଷ୍ଟର ମତେ ରୋଷ୍ଟ କରିଛନ୍ତି, ୟା ପୁଅ ପୁଣି ମତେ। ହଁ ବେ, ତତେ କର୍ମୁ, ବାଧ୍ୟ କର୍ମୁ, ଅଲବତ କର୍ମୁ, ଜବରଦସ୍ତ କର୍ମୁ। ଆରେ ଭାଇ, ଅଲଗା କିଛି ନେ ଭାବ, ରୋଷ୍ଟ କଥା କହୁଛେଁ ମୁଇଁ। ତୁଇ କାଣା ଉଖଡ଼ାବୁ ଯେ ଉଖଡ଼ା। ହରେ ମୋର୍ ଚାନିଆ ଚକୋଲେଟ୍, ତୁଇ ଯଦି ଆମର୍ ସମ୍ବଲପୁରୀ ସଙ୍ଗକେ ରୋଷ୍ଟ କରବୁ ବେଲେ ଆମେ କାଁ ତତେ ଛାଡ଼ମୁ କେଁ? ଆଉ ମତେ ବି ତାଙ୍କୁ ଜି ମାରିବାର ଅଛି। ଏ? ନାଇଁ, ନାଇଁ, କାଣା କହିଲୁ, କାଣା କହିଲୁ, ଆଉଥରେ କହ। ଆଉ ମତେ ବି ତାଙ୍କୁ ଜି ମାରିବାର ଅଛି। ଓହୋ, ଜି ମାରବାର କଥା କହୁଛୁ। ଲେକିନ୍ ମୋର୍ ଗୁଟେ କଥାର ଆନ୍ସର ଦେ। तेरा उठता है रे भड़वे, तेरा उठता है हाफ बिरयानी, हाँ? ଆରେ ଭାଇ, ତତେ ଯଦି ଏତେ ଜି ମରେଇ ହେବାର ଯଦି ଇଚ୍ଛା ଲାଗୁଛେ ହେଲେ ଓଡ଼ିଆ ମାନଙ୍କର୍ ଜି ମରା, ଆମର୍ ସମ୍ବଲପୁରିଆ ମାନଙ୍କର୍ ନିକେ କାଏଁ ଯାଉଛୁ ଜି ମରେଇ? ୟା ପୁଅ, କହୁଛୁ କଣ? କିଛି ବୁଝିପାରିଲି, ପୁଣି ଥରେ କହ। ବୁଝି ନାଇଁ ପାରବାର୍ ବେଲେ? ଆବେ ଶଲା, ଆମର୍ ସମ୍ବଲପୁରିଆ ମାନକୁ କାଣା ଭାବୁଛୁ ରେ ତୁଇ? ନାଇଁ, କାଣା ଭାବୁଛୁ କହ ନ? भोसड़ी के अंदर से खोल के बजा देंगे, तुझे पता भी नहीं। ଆବେ ଶୁନ୍, ତୁଇ ଜାଣା ଭାବଲେ ହେଲେ କିନି ଆମର୍ ସମ୍ବଲପୁରିଆ ମାନଙ୍କର କିଛି ଉଖଡ଼େଇ ନାଇଁ ପାରୁ କି ଆମର୍ ବାଲ୍ ଗୁଟେ ବି ବାଙ୍କା ନାଇଁ କରି ପାରୁ। यही सब करके तो ये अपने आप को शेर समझते हैं। अबे उड़ते हुए लंड, जमीन पे आजा, गांड पे इतनी जोर से बल्ला बजेगा ना, बैठने से पहले सोचेगा कुर्सी का कौन सा एंगल सबसे बढ़िया। ଇଏ ହେଲେ ମୋଷ୍ଟ ଟ୍ୟାଲେଣ୍ଟେଡ ସମ୍ବଲପୁରୀ ସିଙ୍ଗର, ଯାହାକୁ ଆମେ ସମ୍ବଲପୁରର କିଙ୍ଗ ବୋଲି କହିପାରିବା, ମ୍ୟୁଜିକ କିଙ୍ଗ ବୋଲି କହିପାରିବା, ଉମାକାନ୍ତ ଭାଇ। ହଁ। ହଁ ଭାଇ, ଠିକ୍ ଅଛେ, ତୁଇ ହସିକରି ଉମା ତାର ମଜାକ ଉଡ଼ଉଛୁ, ଠିକ୍ ଅଛେ, ଉଡ଼ା। ଲେକିନ୍ ଭାଇ ଶୁନ୍, बाप हमेशा बाप ही होता है, बेटा हमेशा बेटा। ଆରେ ଉମା, ଆରେ ଉମା। ସମ୍ବଲପୁରୀ ସଙ୍ଗର କିଙ୍ଗ ତ କିଏ ଜାନିଛୁ, ଲେକିନ୍ ଆମର ଓଡ଼ିଆ ସଙ୍ଗର କିଙ୍ଗ କିଏ ଜାନିଛୁ? ହ୍ୟୁମାନ। ପିଲାଟା କେନର୍? ଆମେ ସମ୍ବଲପୁରିଆ। ହ୍ୟୁମାନ ସାଗର ଟିଟଲାଗଡ଼ର ଜାନିଛୁ ତ ଭଲସେ? ଇଟା ହଉଛେ ସମ୍ବଲପୁରିଆ ପାୱାର। ଗୀତରେ ପଦ୍ମଶ୍ରୀ ଆୱାର୍ଡ ମିଳିଥିଲା, ସେଇ ଗୀତକୁ ନେଇ କିଛି କହିଛି? କହିଛି କି? ନା। ତାହେଲେ କୋଉ ହେୟାରକୁ ମତେ ସେ କଥା କହୁଛୁ? ହାଁ? रुको जरा, सबर करो। ଦେଖ ବେଟି, ମୋ ଭିଡିଓର ଟାଇଟଲ ଅଛି ଅଲ୍ ସମ୍ବଲପୁରୀ ସଙ୍ଗ କପିଡ ଭିଡିଓ। ଆରେ ମାଖନ ତୁନ୍, ଆମର ସେ ପଦ୍ମଶ୍ରୀ ଆୱାର୍ଡ ପାଇଲା ସଙ୍ଗ କେ କପି ନାଇଁ କରି, ହଁ, ଠିକ୍ ଅଛେ। ଶଲା ତୁଇ ବି ସେ ମସ୍କୋ ବାଲା ସେ ମସ୍କୋ ପଢ଼ି ହେଇଥିଲୁ ବେଲେ ଅଛି 6 ବରଷ। ऐसा बर्बाद बहनचोद। ନାଇଁ, ନାଇଁ, ଅଲ୍ ସମ୍ବଲପୁରୀ ସଙ୍ଗ କପି ବେଲେ କାଣା ଏ? ନାଇଁ, ଗୁଟେ କଥା କହ ନ, ଅଲ୍ ବେଲେ କାଣା ଏ ସେଟା? ହେଥିର୍ ଲାଗି ମୁଇଁ ତତେ କହୁଥିନି। पढ़ाई लिखाई में ध्यान लगाओ, आईएएस बनो और देश को संभालो। लेकिन नहीं, तुम्हारी गांड में चनूने, चनूने काट रहा है। Odisha is not a country. Odisha is a state of 30 district. Cuttack, Puri, Khordha, Ganjam ଏମିତି ସବୁ ଅଛି। ଆଉ ସବୁ ଏରିଆରେ ଗୋଟିଏ ଲାଙ୍ଗୁଏଜ, ସେଟା ହଉଛି ଓଡ଼ିଆ। ମାନେ ଓଡ଼ିଆ ଭାରି ବଢ଼ିଆ। ହଁ, ହଁ, ଏବେ ତୁଇ ପୁରାପୁରି ରାଇଟ୍ କଥା କହେଲୁ। ତୁଇ ତୋର ଅକାତି ପୁରା ପଲେଇ ଆସ୍ଲୁ। ନେଲା ତୁଇ ଯେନ୍ ନି କହେଲୁ କେଁ, ଓଡ଼ିଶାର 36ଟା ଡିଷ୍ଟ୍ରିକ୍ଟରୁ ପୁରୀ, କଟକ, ଖୋର୍ଦ୍ଧା, ଲୋଡ଼ା, ଲେସୁନ, ବାକି ଡିଷ୍ଟ୍ରିକ୍ଟକେ କାଣା ବାସି ଭାତ ପୁଡ଼େଇ କରି ଖାଇଦେଲୁ? ଆମର ପଶ୍ଚିମ ଓଡ଼ିଶା ତ ଗୁଟେ ବି ଡିଷ୍ଟ୍ରିକ୍ଟର ନାଁ ନି ଧରେ ତୁଇ। ତମେ ଶଲେ କଟକିଆ ଏମଜି ମାନେ ଆମର ପଶ୍ଚିମ ଓଡ଼ିଶାକେ ଓଡ଼ିଶାର ଗୁଟେ ଅଂଶ ବିଶେଷ ବୋଲି ନି ଭାବ ବୋ, ଆମକୁ କାଣା କହୁଛ? ଆଉ ତମେ କେତେଟା ଦଲାଲ ଅଛ ଆମର ପଶ୍ଚିମ ଓଡ଼ିଶା ଯେ, ଓଡ଼ିଶା, ଓଡ଼ିଶା ହେଇକରି ମରୁଥିସ। ଇ ମାନେ ସଂସ୍କୃତ ମନେ ଭାଇ ଇଟା ବୁଝୁଛ କି ନି? କଥାକେ ଆମେ ଯେତେ ଜଲଦି ବୁଝି ପାରମା ନା, ହେତ୍କି ଜଲଦି ଆମର କୋଶଲ ଷ୍ଟେଟ୍ ହେଇପାରବା। ସଭେ କଥାକେ ବୁଝ, ହେଁ? ଆଉ ସଭେ ଯେତେବେଲେ ଏକ ହେମା ନା, ଇମାନଙ୍କର ମୁଣେ ମୁତମା ବୋ, ଜାନିଛ କି ନି? ମୁତମା। ଯେନ୍ତା ଇମାନେ ଏଛିନି ଆମର ମୁଣେ ମୁତୁଛନ୍ ନା, ହେନ୍ତା ଆମେ ବି। ଆଉ ଇ ଝଣ୍ଡୁ ବାମକେ ଗୁଟେ କଥା ନ କହେମି, ଭାଇ ଦେଖ, କରବାର୍ ଅଛେ ତୁଇ ରୋଷ୍ଟ କର, ଆଉ ଇନଷ୍ଟାଗ୍ରାମ, ହ୍ୱାଟ୍ସଆପରେ ଯେନ୍ ଆସିକି ଯେନ୍ ହୁଡୁଛୁ କେନ୍ ଲୋକକୁ, ହେଟା ଭୁଲ୍ ଏ ଭାୟା, ହେଟା ଭୁଲ୍ ଏ। ଭାଇ, ଆମର୍ ସମ୍ବଲପୁରିଆ ମାନକୁ ତୁଇ ଭଲସେ ନି ଚିହ୍ନିର୍, ହୁଡ଼ା କୁଦା ଖାଲି ତୁଇ ନିଜେ ଜାନିଛୁ ଭାବୁଛୁ କେଁ? ଆମର୍ ସମ୍ବଲପୁରିଆ ମାନେ ଯେତେବେଲେ ହୁଡସନ୍ ନା, କାନୁ ରକତ୍, ରକତ୍ ବାହାରବାର୍ ରକତ୍। ନାଇଁ ଜାନି ପାରଲୁ? ଝଲକଟେ ଦେଖବୁ କେଁ? ଠିକ୍ ଅଛେ, ଝଲକଟେ ଦେଖ, ଝଲକଟେ। ଜୀବନରେ ଯଦି କେବେ ଲାଗେ ଏକା ଏକା, ଜୀବନରେ ଯଦି କେବେ ଲାଗେ ଏକା ଏକା, ମୋ ଘରକୁ ଆସିବ, ଶିଖେଇଦେବି ରୁଟି ସେକା। ତ ଭାଇମାନେ, ଆଜି ଲାଗି ଏତ୍କି ଥାଉ, ଇତାକେ ଆର୍ ଟିକେ ଭଲସେ ରୋଷ୍ଟ କର୍ମା ପଛେ, ହେଲା, ଇହାଦେ ଟେନସନ୍ ନାଇଁ, ଆରାମସେ ପୁରା। ତ ଲାଷ୍ଟ ଆଡ଼େ ମୁଇଁ କହବାର୍କେ ଚାହୁଁଛେ କି ଆମର୍ ଯେନ୍ ସମ୍ବଲପୁରୀ ରୋଷ୍ଟର MBC ଦା ଅଛନ୍ କି ନି, ସଚିନ ଦା, ତାକୁ ଟିକେ ସପୋର୍ଟ କର ୟାର ପ୍ଲିଜ୍, ଦୟା କରି ରିକ୍ୱେଷ୍ଟ କରୁଛେଁ। ବହୁତ ବଡ଼ କାମଟେ ସେ କରିଛନ୍, ଇଟା କରବାର୍ ଲାଗି ବହୁତ ହିମ୍ମତ ଦରକାର ଆକ୍ଚୁଆଲି, ଯେନ୍ଟା କି ସମକର୍ ପାଖେ ନାଇଁ ଥାଏ। ଆଉ ସେ କଟକିଆ ଶଲା କହୁଥିଲା କି ଆମର୍ ଭିତରେ ୟୁନିଟି ନାଇଁନ, ବେଲେ ଆମର୍ ସମ୍ବଲପୁରିଆ ମାନଙ୍କର୍ ଭିତରେ ୟୁନିଟି ଟୋଟାଲି ନାଇଁନ। ବେଲେ ଭାଇମାନେ, ଟିକେ ସପୋର୍ଟ କର ୟାର ପ୍ଲିଜ୍, ୟୁନିଟି ଦେଖେଇ ଦିଅ ତାହାକେ। ତାହାକେ ଟିକେ ବତେଇ ଦିଅ ୟୁନିଟି କାହାକେ କୁହାଯାଏସି। ହଉ ତ ଠିକ୍ ଅଛେ, ଭିଡ଼ିଓ ଯଦି ଭଲ୍ ଲାଗଲା ଲାଇକ୍ ଟେ କରବେ, ଆଉ ବେଶୀ ଯଦି ଭଲ୍ ଲାଗଲା ଭିଡ଼ିଓ ବେଲେ ଟିକେ ସେୟାର କରିଦିଅନ୍ ସବୁଆଡ଼େ। ଆଉ ଯେନ୍ ମାନେ ବି ଚ୍ୟାନେଲ୍ କେ ଟିକେ ନ୍ୟୁ ଆସିଛ, ସେମାନେ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଦିଅ, ଆଉ ବେଲ୍ ଆଇକନ୍ ଟିକେ ପ୍ରେସ୍ କରିଦେଇଥ। ତ ଭାଇମାନେ, ଫେର୍ ମିଲମା ଏନ୍ତା ନୂଆ ରୋଷ୍ଟିଂ ଭିଡ଼ିଓ କେ ନେଇକରି। ଜୟ ମା ସମଲେଇ, ଜୟ କୋଶଲ। हाँ, जेब में था चिल्लर, साथ वाले किल्लर, काम करे कांड वाले, लाइफ बेड़ा थ्रिलर, घूमे फिरे बस्ती में दिन रात मस्ती में, फिर भी काम किया बेटा, खड़ा किया पिल्लर। जेब में था चिल्लर, साथ वाले किल्लर, काम करे कांड वाले, लाइफ बेड़ा थ्रिलर, घूमे फिरे बस्ती में दिन रात मस्ती में, फिर भी काम किया बेटा, खड़ा किया पिल्लर। समझा?